ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଚ୍ୟାନେଲ୍‌କେ ଫେର୍ ଥରେ ସ୍ୱାଗତ କରୁଛେଁ। ଆଉ ମୋର୍ ଭିଡ଼ିଓ ମାନେ ପ୍ଲିଜ୍ ଦେଖବେ, ଆପଣମାନଙ୍କର୍ ଲାଗି ୟୁଜଫୁଲ୍ ହେବା, ମୋର୍ ଯାହା ଆଶା। ଆଉ ଆମର୍ ଇନୁ ବହୁତ ବର୍ଷା ହଉଛେ 2 ଦିନ ହେଲା, ଯେତେବେଲେ ଇଚ୍ଛା ଇନୁ ବର୍ଷା ହେଇଯାଏସି। ତ ବର୍ଷା ଲାଗି କିଛି ଏକଦମ୍ କରାରା ଖାଇବାର୍ ଲାଗି ଇଚ୍ଛା ହେଲା। ତ ମୁଇଁ ଆଜି ଗୁଟେ ନୂଆ ରେସିପି ଆପଣମାନଙ୍କର୍ ଲାଗି ଆନିଛେଁ। ଆଉ ଦେଖୁନ୍ ଆପଣଙ୍କୁ କେନ୍ତା ଲାଗଲା ଗୋଲ ସମୋସା, ଗୋଲ ସିଙ୍ଗଡ଼ା। ତ ଦେଖୁନ୍, କେନ୍ତା ଲାଗ୍ବା ଆପଣ ନିହାତି ମତେ ବତାବେ। ଏନ୍ତାଟା ଖାଇଛନ୍ କେଁ ଆଗରୁ? ଦେଖୁନ୍ ସିଙ୍ଗଡ଼ା, ଗୋଲ ସିଙ୍ଗଡ଼ା ମୁଇଁ କେନ୍ତା କିନା ବନଉଛେଁ, ଆପଣମାନକୁ ନିହାତି ଦେଖାମି। ଆଉ ଷ୍ଟାର୍ଟ କର୍ମା ଏବେ। ମୁଇଁ ଇ ଗିନାରେ 2 ଗିନା ମଇଦା ଆଉ 1 ଗିନା ଅଟା ଆଉ 1 ଚାମଚ କଲା ଜିରା ପକେଇ ନେଇଛେଁ। ଆଉ ଆଗରୁ ପକାଲି, ଦେଖେଇ ନା ପାରଲି। ଆଉ ଇଥିରେ ଦେମା 1 ଚାମଚ, ହାଫ୍ ଚାମଚ କହେଲେ ନୁନ୍, ସ୍ୱାଦ ଅନୁସାରେ ଆପଣଙ୍କୁ ଯେନ୍ତା ଟେଷ୍ଟ ଭଲ୍ ଲାଗ୍ସି। ତାପରେ ଇଥିନ୍ ପକାମା 2ରୁ 2.5 ଟେବୁଲ୍ ସ୍ପୁନ୍ ତେଲ୍। ଆଉ ଇଟାକେ ଭଲ୍ କରି ଏକଦମ୍ ପୁରା ଘସି ଘସିକିନା ଇଟାକେ ଆମେ ଚକଟି ନେମା ମିନିମମ୍ 5 ମିନିଟ୍। ପୁରା ଜୋର୍ ଜୋର୍ ସେ ଚିଟକିମା ଇଟାକେ, ଯେନ୍ତା କି ହାତେ ଗୁଲା ବନିଯିବା। ଦେଖୁନ୍ ଇହାଦେ ମୁଇଁ କେନ୍ତା ଗୁଟେ ଗୁଲା ବନେଇଦେମି। ଏନ୍ତା ନାଇଁ ହେବାର୍ ଯାକ୍ ଆପଣ ଚକଟିବେ ବହୁତ ଭଲସେ। ତାର୍ ପରେ ଇଟାକେ ପ୍ଲେନ୍ ପାନି ଦେଇକିନା, ନର୍ମାଲ୍ ୱାଟର୍, ନାହିଁ ଗରମ ନାହିଁ ଥଣ୍ଡା କିଛି ନାଇଁ, ଯେନ୍ତା ନର୍ମାଲ୍ ୱାଟର୍ ଦେଇକିନା ଆରାମସେ ଇଟାକେ ଟିକେ ହାର୍ଡ଼ ଚକଟିବେ, ନାହେଲେ କରକରା ନାଇଁ ବନେ। ସବୁବେଲେ ଗାଁଠିଆ, ମଇଦା, ସିଙ୍ଗଡ଼ା ଯେନ୍ କିଛି ବି ବନାବାର୍ ହେଲେ ଟିକେ ହାର୍ଡ଼ ଚକଟିବେ। ତାପରେ ଇଟାକେ ହାଲକା ହାଲକା ପାଣି ଦେଇ ଦେଇକରି ଟିକେ ଟିକେ କରି ଚକଟିବେ, ନାହେଲେ ଇଟା ଗିଲା ହେଇଯିବାର ଚାନ୍ସ ଥିସି। ତ ଆପଣ ଚକଟି ନେଲା ପରେ, ଆଉ ଇଟାକେ ମୁଇଁ ତେଲ୍ ଦେଇକିନା କିଛି ଏନ୍ତା ନାଇଁ କରି, ସୋଜ୍ ଏନ୍ତା ରଖି ନେଇଛେଁ। ଆର୍ ମିନିମମ୍ 10-15 ମିନିଟ୍ ଢାକି ଘୋଡ଼େଇକିନା ସାଇଡ଼୍‌ରେ ରଖି ନେଇଥିଲି। 10-15 ମିନିଟ୍ ହେଇଗଲା ପରେ ଇଟାର ପ୍ରୋସେସ୍ ଷ୍ଟାର୍ଟ କର୍ମା ଆମେ, କେନ୍ତା କିନା ଆମେ ଗୋଲ୍ ସିଙ୍ଗଡ଼ା ବନାମା। ତ ଦେଖୁନ୍। ରୁଟି ଏନ୍ତା ପୁରା ବେଲି ନେମା, ଯେନ୍ତା ସିଙ୍ଗଡ଼ା ବେଲସନ୍, ପୁରା ଏକଦମ୍ ପତଲା ନାଇଁ କି ମୋଟା ନାଇଁ। ତାପରେ ଆମେ ଏଟାକେ ସାଇଡ଼୍‌ରୁ କଟ୍ କରିକିନା ରେକ୍ଟାଙ୍ଗଲ୍ ସେପ୍ ଦେଇନେମା। ଟିକେ ପାଏନ୍ ହାତ୍ ହେଇକିନା, ଦେଖୁନ୍, ପାଏନ୍ ହାତ୍ ହେଇକିନା ଚାରି କୋନେ ଲଗେଇଦେମା, ଯେନ୍ତାକି ସବୁଆଡ଼ୁ ଚିପକିବା। ଚାରିଆଡ଼ୁ ଆମେ ପାଏନ୍ ଲଗେଇଦେମା। ଆଉ ଯେନ୍ ଏଥିର୍ ମସଲାଟା ଅଛେ, ମୁଇଁ ଆପଣଙ୍କୁ ଦେଖେଇ ନାଇଁ ପାରଲି। ଯେନ୍ତା ଆମେ ସିଙ୍ଗଡ଼ାରେ ଆଲୁର ମସଲା ବନାସୁଁ, ହେଇ ମସଲା ହେଲେ ଏଥିନ୍ ଚଲବା, ବାକି ମୋର୍ ଟିକେ କିଛି ଅଲଗା ଏ। ଆଉ ଥରେ ଯେତେବେଲେ ଦେଖାମି, ମୁଇଁ ପକ୍କା ଦେଖାମି ଏଥିର୍ ରେସିପି ବି। ଇ ମସଲାକେ ଭର୍ତ୍ତି ନେଲି। ତାପରେ ଦେଖୁନ୍, ମୁଇଁ କେନୁ କେନ୍‌କେ ଲଟକଉଛେଁ ଯେ, ଲଟକେଇ ନେବେ ଏନ୍ତା। ଆଉ ଗୁଟେ ନୁ ଟୁଇଷ୍ଟ, ଇନୁ କାଟମା ଆମେ। ତ ପତଲା ପତଲା ସେପ୍‌ରେ ଇଟାକେ ଆମେ କାଟି ନେମା। ନାହେଲେ ଏଥି ଡିଜାଇନ୍ ନାଇଁ ବନେ। ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନ୍ ହେଇଯିବା, ଦେଖୁନ୍, ଏକଦମ୍ ଯାଦୁ। ଦେଖିଲେ? ତାପରେ ଆମେ ଏଟାକେ ଗୋଲ୍ ବନେଇଦେମା। ଆଉ ଗୋଲ୍‌ର ମିଶାବାର୍ ଜାଗାରେ ବି ପାଏନ୍ ଟିକେ ଦେଇନେମା, ଯେନ୍ତା ମୁଇଁ ଦେଲି, ନାହେଲେ ହିଟି ଯିବାର ଚାନ୍ସ ଥିସି। ଏନ୍ତା ଧରିକିନା ଏନ୍ତା କରିନେଲେ, ଦେଖୁନ୍, ବନିଗଲା ଗୋଲ୍ ସିଙ୍ଗଡ଼ା। ଆପଣଙ୍କୁ କେନ୍ତା ଲାଗଲା ନିହାତି ବତାବେ। ମୋର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଲାଇକ୍, କମେଣ୍ଟ, ସେୟାର ବି କରବେ। ମୁଇଁ ଇନୁ ଟିକେ କମ୍ ତେଲ୍ ଦେଇଛେଁ, ଆଉ ଏନୁ ମୁଇଁ ସବୁକେ ଛାଣି ନେମି। ବାକି ତେଲ୍‌ର ଆଞ୍ଚ ଏକଦମ୍ ଲୋ ହେବାର୍ ଅଛେ, ଆଉ ବିଲକୁଲ ବି ହାଇ ନାଇଁ, ନାହେଲେ ବବଲ୍ସ ଆସିଯିବା ସିଙ୍ଗଡ଼ାନୁ। ଏତ୍କି ଲାଲ୍ ହେଇଗଲା ପରେ ଆମେ ଟିକେ ଟିକେ ଉଲ୍ଟେଇକିନା ବାହାର କରିକିନା ରଖିନେମା। ହେଇଗଲା ଆପଣମାନଙ୍କର ଗୋଲ ସିଙ୍ଗଡ଼ା। ଭିଡ଼ିଓ ଭଲ୍ ଲାଗିଥିଲେ ସବସ୍କ୍ରାଇବ୍, ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନା ଭୁଲବେ ଆଉ ବେଲ୍ ଆଇକନ୍‌କେ ବଜେଇ ନେଇଥିବେ, ଯେନ୍ଟା କି ମୋର୍ ଲେଟେଷ୍ଟ ଅପଡେଟ୍ ମିଲୁଥିବା। Thank you.